लेकिन ये साला कर क्या रहा है यहाँ पे? ଖସର ତ ଟିକେ, ଖସର ତ, ଖସର ତ ଟିକେ, ଟିକେ ଖସର। 500 ଟଙ୍କା ଗୁଟେ ପେନି ନା। ମୋରଟା ହେ ଗୋ। ମୋରଟା ହେ। ଇହାଦେ ତ ପେନି ମୋରଟା ହେ। ତମରଟା କାଏଁ ଏଟା? ତମରଟା ହେ? କେନ୍ତା କରି ତମରଟା? ଏଟା ତ ମୁଇଁ ପେନି। ମୁଇଁ ପେନି, ମୁଇଁ ନେମି ନାଇଁ ଇହାଦେ। ମୁଇଁ ପେନି, ମୁଇଁ ନଉଛେଁ ନା ବୁଆ। ମୋରଟା ହେ, ମୁଇଁ ପେନି କହେନ। ତମେ ବସିଥିଲ ଯେ ତମେ ଦେଖଲ କେଁ? ତମେ ଦେଖଲ କେଁ? ତମେ ଦେଖଲ କେଁ? ତମେ ଦେଖଲ କେଁ କହ ତ? ତମେ ଦେଖଲ କେଁ? ପହଲା ତ ମୁଇଁ ଦେଖିନି ହେଟା। ଏ ମା, ଆମେ ବସିଛୁ, ଆମେ ବସିଛୁ, ନାଇଁ ଦେଖବାର ବାବୁ। ଏ ପିଲା, ସକାଲୁ ମୁଇଁ ଆସିକରି ବସିଛେ। ଯେ ମୁଇଁ କାଁ କରମି? ମୁଇଁ ତ ପେନି ନା ପଇସା, 500 ଟଙ୍କା। ତୁଇ ପେନୁ ଯେ ମୁଇଁ ଉଠେଇଥିଲେ ତ ପଇସା। ଆରେ ତ ଖସର ବନି ଯେ ଦିଖଲା କେ ତ ବେଟନି। ଦେ ରେ ବୁଆ ରେ। ହେଁ? ଦେ। ନକଲିଟା ନି, ଅସଲିଟା ହେ। ହେଟା ମୁଇଁ କାଁ ଜାନମି ବୁଆ, ମୁଇଁ ତ ପେନି ନା ପଇସା, ମୁଇଁ ନି ଦିଏ ନା ଇହାଦେ। ଆରେ ମୁଇଁ ତ ପେନି ଗୋ, ମୁଇଁ ପେନି, ଆରେ ମୁଇଁ ଦେମି ଗୋ ଇହାଦେ। ହଏ, ମୁଇଁ ଖସର ବନି ଦେଖିନି କେ, ଖସର ବନି ହେଥିର୍ ଲାଗି। ବାବୁ ଦେଖଲା। ମୁଇଁ ଦେଖିନି, ତମେ କାଁ ନି ଦେଖି କହ ତ ଟିକେ। ଯେ ତମେ ଦେଖିଥିଲେ ସା ତମେ ବେଟି ତ ନା, ମୁଇଁ ଦେଖିନି। ଯେନ୍ ଦେଖଲା ତାର୍ ପଇସା ନା ଇଟା। ହଏ। ଠିକ୍ ଅଛେ, ମୁଇଁ ଯାଏସି। ଅମାନତ ହେଲା ବୁଆ।